ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ଭଗବାନ କରୁନ୍ ବହୁତ ଭଲ୍ ଥାନ୍। ସଭେ ସଭେ ଭଲ୍ ଥାନ୍। ସଭେ ଭଲ୍ ଥିଲେ ହିଁ ଭଲ୍ ଲାଗ୍ସି। ଆଉ କାହାରି ଭି ଦୁଃଖ କଥା ଗୁଟେ ଶୁନବୁ ବେଲେ ମନ୍ଟା ଦୁଃଖ ହେଇଯିସି। ହେଥିଲାଗି ମୁଇଁ ସବୁବେଲେ କହେସିଁ, ସମସ୍ତେ ଭଲ୍ ଥାନ୍। ଆଉ ମୁଇଁ ଭି ବହୁତ ଭଲ୍ ଅଛେଁ। ଆଉ ଆଜିର୍ ଭିଡିଓଟା କିନି ଟିକେ ଲମ୍ବା ହେଇଯିବା, ତ ଫିର୍ ଭି ଲାଷ୍ଟ ଯାକର୍ ଦେଖବେ। ମୁଇଁ କେନ୍ତା ମୋର୍ ଦୁକାନ୍କେ ସଫା ସୁତର୍ କରୁଛେଁ, ଝାଡୁ କରୁଛେଁ। ଆଉ ଏଖେନ୍ ଦଶହରା ପହଞ୍ଚୁଛେ କିନି, ମୁଇଁ ସଫା ଟିକେ କରି ପକାସିଁ କହିକିରି କହେଲି। କାଁଜେ କହେଲେ କେନ୍ ଦଶହରା ଥି ତ ଆଉ ଟିକେ ବିଜି ହେଇଯିବି ବେଲେ ସଫା କରି ନି ପାରେ ତରାଖୁ। ସବୁଦିନ ତ ହେନ୍ତା ଝାଡୁ କରୁଛେଁ, ଫିର୍ ଭି ତରାଖୁ ଟିକେ ସଫା କରି ନି ପାରବାର୍ ବେଲେ ଆଜ୍ ସଫା କରି ପକାସିଁ କହିକିରି ଭାବଲି। ଆଉ ମୁଇଁ ଇ ଭିଡିଓଟା ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ କାଁ କରବି, ମୁଇଁ ତ ଏକଲା ଅଛେଁ, ହେଥିଲାଗି ସବୁଟା ମତେ ଏକଲା ହିଁ କରବାର୍ ଲାଗି ପଡୁଛେ। ଆଉ ମୁଇଁ କେତେ ଲୋକ୍ ଖୁଜୁଛେଁ ସିଲେଇ ମାନେ କରବାର୍ ଲାଗି, କିନ୍ତୁ ଲୋକ୍ ନି ମିଲବାର୍। ଆଜକାଲ୍ କିଏ କାହାରି ନେ କାମ୍ କରବାର୍ ଲାଗି ନି ଚାହନ୍, ସମସ୍ତେ ନିଜେ ନିଜର୍ ମାଲିକ୍ ହେବାର୍ ଲାଗି ଚାହେଁସନ୍। ଆଉ ଯଦି ମତେ ଲୋକ୍ ଆଉ ଗୁଟେ କେତେ ମିଲିଜିତେ ବେଲେ ମୁଇଁ ଆହୁରି କେତେ କାଣା ଭଲ୍ କରିପାରତି ଲେଖେ ଲାଗ୍ସି। ହେଲେ ଭି ମୋର୍ ହିସାବ୍ ଥି ମୁଇଁ ଏକଲା ଯେତ୍କି ପାରୁଛେଁ କରୁଛେଁ। ଆଉ କାଁ କରବି? ଆଉ ଇ ରେକ୍ ଗୁରା କିନି, ଏଦେ ଗୋଡ଼୍ ଗୁରା ସବୁ ଇଏ ଅଛେ, ମାନେ ଟେଣଗୋ ମେଣଗୋ ଅଛେ, ସବୁଟା ସମାନ ନି ନ। ହେଥିଲାଗି କାଗଜ ଦେବାର୍ ଲାଗି ପଡୁଛେ। ଆଉ ଇଟା କିନି ଆମେ ରାଉରକେଲାନୁ ମଙ୍ଗେଇଥିଲୁଁ। ଯେନ୍ ବର୍ଷେ ଲକଡାଉନ୍ ହେଲା, ହେଇ ବର୍ଷେ ନ ମଙ୍ଗେଇଥିଲୁଁ। ଆଉ ହେନ୍ତା ତ କଲର୍ ମାରି ମୁରା କରି ଆନି ଦେଇଥିଲେ, ଭଲ୍ ନ ଅଛେ, ହେତ୍କି ଖରାପ୍ ଭି ନି ନ। ବାକି ଗୋଡ଼୍ ଗୁରା ଟିକେ ସମାନ ନି ନ, କେନ୍ତା ଢେଙ୍କଡ଼ ଢାଙ୍କଡ଼ ହେନ୍ତା ଅଛେ। ତାକେ ଟେକ୍ନା ଟିକେ ନି ଦେବୁ ବେଲେ ସେଟା ଆଉ ସାଇଜ୍ ଥି ନି ରହେବାର୍, ହେତ୍କି ନ କଥା ହେ। ଆଉ ଯଦି ମୋର୍ ଭିଡିଓଟା ଟିକେ ଭି ଭଲ୍ ଲାଗୁଛେ କିନି ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ ସେୟାର କରୁନ୍, କମେଣ୍ଟ ଭି କରୁନ୍, ଆଉ ମତେ ସପୋର୍ଟ କରୁନ୍। ଆଉ ସପୋର୍ଟ କରବେ ହେଲେ ମୁଇଁ ଭାବବି ଯେ ମୁଇଁ ଭଲ୍ କରୁଛେଁ କହିକିରା। ଆଉ ନାହେଲେ ତ ଆଉ କାଣା କହେବି, ଯେନ୍ତା ଚଲୁଛେ ଚଲୁଛେ, ଆଉ କାଣା, ନାଇଁ କିନି? ଆଉ ଇଟା ମୁଇଁ ପହେଲେ କିନି ଗୁଟେ ସାଇଡ୍ଟା ସଫା କରି ପକାବି ଝାଡୁ, ଆଉ ତାର୍ନୁ ମୁଇଁ ଆଉ ଗୁଟେ ସାଇଡ୍ କରବି। ଆଉ ମୋର୍ ପାଖେ କୁଟରା କପଡ଼ା ଗୁରା ଖୁବ୍ ଥିଲା, ହେଥିରୁ କିନି ମୁଇଁ ତକିଆ ଗୁଟେ ବନେଇଛେଁ, ସେଟା ମୁଇଁ ଆପଣମାନକେ ପଛେ ଦେଖାବି। ଆଉ ଇଟା କିନି ପହେଲେ ଆମେ ଦୁକାନ କରିଥିଲୁଁ, କିରାନା ଦୁକାନ। ଦୁକାନଟା ଭଲ୍ ଚଲୁଥିଲା, ବାକି ମୁଇଁ ଏକ୍ଚୁଆଲି ଥି ଖୁବ୍ କପଡ଼ା ଆସ୍ଲା ବେଲେ ମୁଇଁ କହେଲି ଯେ ମୁଇଁ ଦୁହି କାମ୍ କରି ନି ପାରେ, ଯେନ୍ଟା ହେଲେ ଗୁଟେ କରବି। କାଁଜେ କହେଲେ ଦେଖୁନ୍, ଲୋକ୍ ଗୁରା ଆସୁଥିମେ ଯାଉଥିମେ, ଦିହାନ୍ ଇଟା ଟିକେ ସେଟା ଟିକେ ଦଉଥା, ଦିହାନ୍ ଉଠୁଥା, ହେନ୍ତା ଥି କିନି ଗୁଟେ ବି ସିଲେଇ କରି ନି ପାରୁଥିଲି। ଆଉ ସେଥି ତ ପୁଞ୍ଜି ଲାଗ୍ସି, ଏଥି ତ ହେତ୍କି ପୁଞ୍ଜି ନି ଲାଗେ। ହେଥିର୍ ଲାଗି ଆଉ ମୁଇଁ ନି ପାରେ କହେଲି, ଆଉ ସେନୁ କିନି ଯେତ୍କି ସାମାନ୍ ଥିଲା ହେତ୍କି ବିକି ବୁକା ସାରଲୁଁ। ତାର୍ ପରେ ଆଉ ସାମାନ୍ ନି ଆନି, ଆଉ ହେଥିର୍ ଲାଗି ବନ୍ଦ କରିଦେଲୁଁ। ଫିର୍ ଭି କେନ୍ କେନ୍ ସାମାନ୍ ଗୁରା ରହିଯାଇଛେ ଗୁଟେ ଗୁଟେ, ସେଟା ଗୁଟେ ଗୁଟେ ଦିଶୁଥିବା। ଆଉ କାଁ କର୍ମା, ଥିବା ହେଲେ ଥିବା, ଆଉ କେନ୍ ଦିନେ ଦରକାର୍ ଲାଗଲେ ଲାଗ୍ବା, ହେଥିର୍ ଲାଗି ଅଛେ ହେଟା। ଆଉ ଯେତେ ସିଲେଇ କରବୁ କିନି ବେଲେ ଯେତ୍କି ବି ତୁଇ ପରିଛା ରଖ୍ ନ, ଇ ଟୁକୁଡ଼ା ମୁକୁଡ଼ା କପଡ଼ା ଚେନ୍ଦ୍ରି କାଏଁ କାଏଁ ଗୁରା ଗାଏଦ୍ ହେଇଯିସି। ଆଉ କରସି ସବୁଦିନ୍ ସଫା ସୁତର୍ କରଲେ ଭି କାନ ତ କେନ୍ ତରା ଦି ଉଡ଼ିକିରି ରହିଯାଇଥିବା, ଆଉ ରୋଡ୍ ତରା ହେ କିନି, ହେଥିର୍ ଲାଗି। ଆଉ ଦେଖୁନ୍, ଇଟା ମୋର୍ ଏଇ ପିକୋ ମେସିନ୍ଟା, ଆଉ ଇଟା ଜଣେ ଗୁଟେ ସାମାନ୍ ନେବାର୍ ଲାଗି ଆସ୍ଲେ, ତାଙ୍କେ ମୁଇଁ ଦେଇ ଦେଉଛେଁ। ଇଟା ହୋଲ୍ଡର ହେ। ଆଉ ସେ ମୁଇଁ ବତାଲି କିନି ଦୁକାନ୍ ସାମାନ୍ ରଖିଥିଲୁଁ, ତ ହେଇଟା ବଞ୍ଚି ଯାଇଥିଲା ବେଲେ ମୁଇଁ ତାଙ୍କେ ଦେଲି। ଆଉ ଇଟା ମୋର୍ ପିକୋ ମେସିନ୍ଟା ଦେଖୁନ୍, ବଡ଼େ ନାଟକ୍ କରୁଛେ, ମତେ ତ ପୁରା ବେହା କରିଦେଲାନ ଇ ମେସିନ୍ଟା। ଲଗଠକ୍ ଟାଇମ୍ ଥି ନାଟକ୍ କରୁଛେ। ଏଖେନ୍ ଦଶହରା ପହଞ୍ଚୁଛେ ବେଲେ ଇନେ ବଗଡ଼ି ଖୁଜୁଛେ। ଆଉ ଆଘୁଁ ଆକ୍ଚୁଆଲି ଥି ବଗଡ଼ି କେ ଯେ ଆଘୁଁ ହିଁ ଖୁଜୁଥିଲା, ଫିର୍ ଭି ମୁଇଁ ତାକେ ଯଥା କଥା ଚଲଉଥିଲି। କିନ୍ତୁ ଏଖେନ୍ କିନି ପୁରା ଖରାପ୍ ହେଇଗଲା। ମତେ ପୁରା ଏତେ ଚିନ୍ତା, ଏତେ ଟେନସନ୍ ଯେ ନି କହ, ବନେଇକେ ପଡ଼ବା ତାକେ। ଆଉ ମେସିନ୍ କିନି ଯେ ଆକ୍ଚୁଆଲି ସେ ଯେ ଯେନ୍ କାମ୍ କରୁଥିସି କିନି, ତାର୍ କାମ୍କେ ନେଇକିରି କିଛି ଯଦି ଅସୁବିଧା ହେଇଗଲେ ତାକେ ମହା ଅସୁବିଧା ହେ, ପୁରା ସତ୍ କଥା ହେ। ଆଉ ମତେ ବି ହେନ୍ତା ଲାଗୁଛେ ଏଖେନ୍, ମୋର୍ ମେସିନ୍ଟା ଖରାପ୍ ହେଇଗଲା ଯେ ଇବା କେନ୍ତା କରବି, କାଣା କରବି କହିକିରି ପୁରା ଘେର୍ ଚିନ୍ତା ଲାଗୁଛେ। ଆଉ ଏଖେନ୍ ମେସିନ୍ ବନାବୁ କି ଏଖେନ୍ ଦଶରା ଲାଗି କାମ୍ ବୁତା କରବୁ କି କାଣା କରବୁ? ଫେର୍ ଭି ଦେଖୁଁ, ବନେଇ ବୁନା କରି ଆନି ହେବା, କାଁ ତ କରବୁ, ତାର୍ ବିନା ତ କାମ୍ ନି ଚଲେ। ଏଖେନ୍ ତ ସମସ୍ତେ ପିକୋ କରସନ୍। ଆଘେ ନି ଥିଲା ବେଲେ ଜିନିଷ୍ଟା ୟୁଜ୍ ନି କରୁଥେ, ବାକି ଏଖେନ୍ ଯେନ୍ ଜିନିଷ୍ଟା ହେଇଗଲା କିନି, ସେଟାକେ ଲୋକ୍ ୟୁଜ୍ କରୁଛନ୍ ଯେନ୍ତା ହେଲେ ଭି। ତ ହେଥିଲାଗି ଅଧିକାଂଶ ଲୋକ୍ ଏଖେନ୍ ଖାଲି ପିକୋ ହିଁ କରସନ୍, ଆଉ ହେନ୍ତା ପ୍ଲେନ୍ ସିଲେଇ ପ୍ରାୟ ନି କରନ୍। ଆଉ ଦେଖୁନ୍, ଗୁଟେ ସାଇଡ୍ କରି ସାରଲି ସଫା, ତାର୍ ପରେ ମୁଇଁ ଆଉ ଗୁଟେ ସାଇଡ୍ଟା ଇଟା ଦେଖଉଛେଁ, କରୁଛେଁ। ଭିତର୍ ସାଇଡ୍ ଥିଲା, ପୁରା କେତେନି କେତେ ଜବଡ଼ା ସ୍କର୍ଟ ଗୁରା ଅଛେ। ଆଉ ଏକ୍ଲା ନ ଥିଲି ବେଲେ ଇଟା ଖସରାବା ଲାଗି ମତେ ଇଏ ଲାଗୁଥିଲା ବେଲେ ମୁଇଁ କିନି ଜଣକେ ଫେର୍ ଡାକ୍ଲି ଆଉ ସେଟାକେ ଅଲଗାଲୁଁ, ଖସରାଲୁଁ ଆଉ ଫେର୍ ମୁଇଁ ସଫା ସୁତର୍ କରଲି। ଆଉ ତାର୍ ପରେ ମୁଇଁ ଯେନେ ଯେନ୍ଟା ରଖବାର୍ କଥା ସେ ଗୁରାକେ ସେନେ ଟିକେ ଟିକେ ସକଲି ଦଉଛେଁ। ଆଉ ମେସିନ୍ ଗୁରାକେ ଭି ଯେନେ ରଖବାର୍ କଥା ହେନେ ରଖି ପକାବି। ଆଉ ଦେଖୁନ୍, ଇଟା ସୂତା ଗୁରା ଗୁର୍ହେଇ ହେଇ ହେଇକିରା ପୁରା କେନ୍ତା ହେଇଯାଇଛେ। ଆଉ ମୁଇଁ କିନି ଏଖେନ୍ ଆଉ କିଛି କଥା ନି ଲାଗେ, ବେଶୀ କଥା ଲାଗଲେ ଭି ଅସ୍କଟ ଲାଗ୍ସି। ତ ଆପଣମାନେ ଦେଖୁନ୍ ଲାଷ୍ଟ ଯାକର୍ ଭିଡିଓକେ ଆଉ ପ୍ଲିଜ୍ ମତେ ସପୋର୍ଟ କରୁନ୍। ଆଉ ଏଥର 2-4 ଦିନ ହଉଛେ ଟିକେ ମୋର୍ ଭ୍ୟୁ ଟିକେ ବଢ଼ଲା ଆଉ ସବସ୍କ୍ରାଇବର୍ ଭି ବଢ଼ୁଛନ୍ ଟିକେ ଟିକେ। ଆଉ ଆଶା କରୁଛେଁ ଆଗ୍କେ ମୁଇଁ, ଆପଣମାନେ ଯଦି ମତେ ସପୋର୍ଟ କରବେ ହେଲେ ମୁଇଁ ଆଗ୍କେ ବହୁତ ଆଗ୍କେ ଯିବି। ଆଉ ରହୁଛେଁ, ଫେର୍ ଭିଡିଓକେ ଦେଖୁନ୍ ଲାଷ୍ଟ ଯାକର୍। ଆଉ ଗୁଟେ ଭିଡିଓରେ ଫେର୍ ମୁଇଁ ଦେଖା ହେବି, କଥା ହେବି।